ବହୁତ ବଢ଼ିଆ ଲୋକ୍, ବହୁତ ବଢ଼ିଆ ଜିନିଷ୍। ତ ମିସ୍ କରମି ମୁଇଁ। Miss you, miss you, miss. Hello, ହାଏ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଆଜିର୍କା ଦିନ ହେଇଯାଉଛେ ଶନିବାର, ହଁ, ଶନିବାର, ଶନିବାର ଦିନର୍ ସକାଲେ। ତ ଆମେ ରବିବାର ଦିନ ସିଫ୍ଟ ହେମୁ ବୋଲିକରି ଭାବିଛୁଁ। ଆଉ ଦେଖୁନ୍, ଇଟା ଯେତେବେଲେ କିନି ଡବା ଠବା ସବୁ ବାହାର କରି କରି ମୁଇଁ ବଡ଼ଭାଗି କାମ କରିଦେଇଥିଲି ନ, ସେ ଟାଇମ୍କେ କାଣା ଇଟା ଗୁଟେ ମାକଡ଼ଟେ ପଲେଇ ଆସିକରି ଚନା ଡବା ଘରୁ ନେଇକରି ପଲେଇଛେ। ଆଉ ମୁଇଁ କହୁଥିଲି କି କେନ୍ ଜାଗା କାଣା ସବୁ ତ ଆପଣମାନଙ୍କୁ ଆଗକେ ଡିଟେଲ୍ସ ଦେମି। ବେଲେ ଅଧା ଅଧୁରା ପ୍ୟାକିଂ ମୁଇଁ କରିଥିଲି। ବେଲେ ମୋର୍ ଭାଇମାନଙ୍କୁ ଆକ୍ଚୁଆଲି କୁହା ହେଇଥିଲା ଆସ୍ବ ବୋଲିକରି, ବେଲେ ତାକର୍ କାମ୍ ମାନେ ଅଛେ, ସେମାନେ ନାଇଁ ପାରୁଁ ଆସି ବଇଲେ। ବେଲେ ସେଥିର୍ଲାଗି ହଜବେଣ୍ଡ ଭାବଲେ କି ଇନୁ ଇହାଦେ କାହାକେ ଫେର୍ ଉତରେଇ ଚଘେଇ ବଲମା ସାମାନ ଏତେଟେ ଭରା ଭରି ଇଏ କରବାର୍ ଲାଗି। ତ ଆମେ କିନି ପ୍ୟାକର୍ସ ମୁଭର୍ସ ମାନେ ଇଏ ନେଇଗଲୁ। ପ୍ୟାକର୍ସ ମୁଭର୍ସ ମାନେ କାଣା, ସେମାନେ ନିଜେ ପ୍ୟାକିଂ କରବେ, ତାପରେ ଯେନ୍ ଜାଗାକେ ଯିବେ ସେ ଜାଗାନ ଖୁଲି କରି ବି ଥୁଇ ନେବେ। ବେଲେ ପଏସା ସେମାନେ ତାକର୍ ହିସାବେ ଚାର୍ଜ କରସନ୍, ଆଉ ଜିନିଷ୍ ମାନେ ଦେଖିକରି ସେ ହିସାବେ ପଏସା ସେମାନେ ନେସନ୍। ଆଉ ବେଲେ କିନି ଦେଖୁନ୍, ସେମାନେ ଚାର୍ ପାଞ୍ଚ ଜଣ ଆସ୍ବେ ଆଜକା, ଆଉ ପ୍ୟାକିଂ ସେଟା କରବେ। ତ ସେମାନେ, ଆମେ ଜିନିଷ୍ ମାନେ ଯେନ୍ଟା ଅଛେ ସବୁ ହ୍ୱାଟ୍ସଆପ୍ରେ ଆମେ ପଠେଇଦେଲୁନ ସେମାନଙ୍କୁ। ଆଉ ତାପରେ ସେମାନେ ଆସ୍ବେ ଆଉ ସେମାନେ କିନି ପୁରା ବଢ଼ିଆ ପ୍ୟାକିଂ କରସନ୍, ଆଉ ପେଟି ମାନେ ବି ସେମାନେ ଧରିକରି ଆଏସନ୍। ଆଉ ତାର୍ ପରେ ଟେପ୍ ଧରିକରି ଆଏବେ, ପେଟି, ପୁରା ଫୁଲ୍ ଗ୍ୟାରେଣ୍ଟି କି ଆପଣମାନଙ୍କୁ କପ୍ ଗୁଟେ ବି ଭାଙ୍ଗବାର୍ ଚାନ୍ସ ନାଇଁନ, ଗଛ୍ ଗୁଟେ ବି ତାର୍ ମାନେ ଗୁଟେ ପତର୍ ବି ତାର୍ ମାନେ ମଉଲିବାର୍ ଚାନ୍ସ ନାଇଁନ। ବେଲେ ଇ ଭଲିଆ ପ୍ୟାକିଂ ସୁବିଧା ଅଛେ ପ୍ୟାକର୍ସ ମୁଭର୍ସର। ତ ଆମେ ହେଟା ସନ୍ଧ୍ୟା ଟାଇମ୍କେ ହଜବେଣ୍ଡ ସାଙ୍ଗେ ଗଲୁ, ଆଉ ସବୁଆଡ଼େ ଆମେ ପତା କରି କରି ଆସ୍ଲୁ କି ପ୍ୟାକର୍ସ ମୁଭର୍ ସୁବିଧା କେନ ଅଛେ ବୋଲିକରି, ବୋର୍ଡ଼ ଲାଗିଛେ ବୋଲିକରି। ବେଲେ ନାଇଁ ମିଲଲା, ବେଲେ ଲାଷ୍ଟକେ ଆମେ ଅନଲାଇନ୍ନୁ ସେଟା ନେଇଗଲୁ। ଆଉ ଇଟା ଦେଖୁନ୍, ଏଇ ଘରଟା କେତେଟା ମେମୋରି, ବହୁତ ୟାଦେ ରହେବା ଇହାଦେ ଶ୍ରୁତିକେ। ଟିକେ ଥଣ୍ଡା ଥୁଣ୍ଡି ହେଇଛେ, ବେଲେ ସେଥିର୍ଲାଗି ମୁଇଁ ଏସିରେ ତାହାକେ ପିନ୍ଧେଇ ଦଉଛେଁ। ଆଉ ହଜବେଣ୍ଡ ଇନୁ କାଣା କାଣା କହୁଥିଲେ, ବାକି ପ୍ୟାକିଂ କରା ହଉଥିଲା କିନି, ବେଲେ ସେଟା ସାଉଣ୍ଡ ଶୁଭୁଥିଲା, ସେଥିର୍ଲାଗି ମୁଇଁ ବ୍ୟାକ୍ ଭଏସ୍ର ୟୁଜ୍ କଲି। ଆଉ ଆକ୍ଚୁଆଲି ହଜବେଣ୍ଡ ୱାଇଫ୍ ସମସ୍ତେ କହୁଛନ୍ କି ସାଙ୍ଗେ ରହ ଯେ କମ୍ ସେ କମ୍ ଭଲ୍ ଇଏ ହେବା ବୋଲିକରି। ତ ହେନ୍ତା ହେଇ ହିସାବେ ଯେନ ସ୍କୁଲ ପାଖେ ଅଛେ, ଆମେ ହେନ୍ତା ଜାଗାନୁ ରୁମ୍ ଦେଖା ଦୁଖି କରି ସାରିଲେନ। ଆଉ ତାପରେ ଆମେ ଯାଉଛୁଁ ଟିକେ ଦୁରିଆ, ଯେନ୍ ଜାଗାନୁ ସେ ରହୁଥିଲେ ତାନୁ ଟିକେ ଦୁରିଆ। କାଁ କରି ବେଲେ ସେ ସ୍କୁଲଟା ସାମ୍ନାଥି ଯେନୁ ଅଛେ, ସେ ଜାଗାନୁ ଘରଟା ନିଆ ହେଇଛେ। ତ ଆପଣମାନଙ୍କୁ ମୁଇଁ ଆଗକେ ବତାମି। ତ ଇହାଦେ ଦେଖୁନ୍, ଯେନ୍ ପ୍ୟାକର୍ସ ମୁଭର୍ସ ଆସିଲେ, ଇଟା ସେମାନେ ଧରିକରି ଆସିଛନ୍। ଆଉ ଇଥି ମିରର୍ ମାନେ କଭର୍ କରବେ, ଇଟା ମାନେ ସବୁ ପେଟି ମାନେ ଫୋଲ୍ଡ କଲେନ। ତ ଇଟା କିନି ଆକ୍ଚୁଆଲି ଆସିଲେ 8 ବଜେ ଆଡ଼େ, 8 ବଜେ ଆଡ଼େ ଆସିଲେ। ତ ଆମେ ଚାହା ପାଏନ୍ ସବୁ ଦେଇକରି ଇଟା ସବୁ ଦେଖୁନ୍, ସୋଫାକେ କେନ୍ ହିସାବେ ପ୍ୟାକିଂ କରିଛନ୍। ବହୁତ ଟାଇମ୍ ଲାଗିଗଲା। ମୁଇଁ ଖାଲି ଭିଡ଼ିଓ ଟିକେ ଟିକେ ଜାକିର୍ କରିଛେଁ, ଜହ ବି ତ ଭିଡ଼ିଓ କରି ନାଇଁ ହେଲା। ତ ପ୍ୟାକର୍ସ ମୁଭର୍ସ ଆସିଲେ କି ହଜବେଣ୍ଡ ବି ଆସିକରି ପହଞ୍ଚିଲେ, ପହଲାରୁ ସେମାନେ ପହଞ୍ଚିଗଲେ। ଆଉ ଦେଖୁନ୍, ପୁରା କେତେ ସାମାନ ଅଛେ। ମୁଇଁ କପ୍ ପ୍ୟାକିଂ କରିଥିଲି ଯେ ସେଟା କହିଲେ କି ପ୍ୟାକିଂ ଆପଣଙ୍କର ଠିକ୍ ନାହିଁ, କପ୍ ଭାଙ୍ଗିଯିବା ବୋଲିକରି ସେମାନେ ନିଜେ ସବୁ ପ୍ୟାକିଂ ଏଟା କରିଦଉଛନ୍। ଆଉ ସେନୁ ଅନପ୍ୟାକ୍ ବି କରବେ, ଆଉ ଖାଲି ପେଟି ମାନେ ଛାଡ଼ିକରି ବାକି ତାକର୍ ସ୍ପଞ୍ଜ ମାନେ ଏଇଟା ସବୁ ନେଇଯିବେ। ତ ଏଇଟା ଦେଖୁନ୍, ସବୁ ଘରର ଲୁକ୍ ଛାୟା ଉପରୁ ସବୁ ସାମାନ ଉତରା ଉତରି କରିଛନ୍। ବେଡ୍ ଖୁଲଲେ, ମୋର୍ ଟ୍ରାଇପଡ୍କେ ବି ସେମାନେ ଖୋଲି ଖୋଲା କରି ଇଏ କରି ନେଲେ। ଶ୍ରୁତିର ଗାଡ଼ିର କଭର୍, ଇଟା ସେଟା ସବୁ ମାନେ ସେମାନେ ନିଜେ ଜାନିଛନ୍, ତାକର୍ ଟିମ୍ ଅଛେ। ସେମାନେ ଏଇଟା କରିଛନ୍, ଟେପ୍ ମାନେ ବି ନେଇକରି ଆସିଛନ୍। ଆଉ ଏଇଟା ଦେଖୁନ୍, ଇହାଦେ ଲାଷ୍ଟ ଫାଇନାଲ୍ ଏଇଟା ଡାଇନିଂ ଟେବୁଲ୍କେ ଏଇଟା କଭର୍ କରୁଛନ୍। ବେଲେ ଆମେ ଭାବଲୁ କି, ସେମାନେ କହିଲେ କି ରାତି ଖାଇଯିମୁ ବୋଲିକରି, ଆଉ ତାକର୍ ଖାଇବାରଟା ତାକର୍ ମାଲିକ୍ ଚାର୍ଜ ଦେସି। ବେଲେ ହଜବେଣ୍ଡ କହିଲେ, ଯଦି ଆମର୍ ଲାଗି ବନା ହଉଛେ ବେଲେ ବନେଇ ନିଅ, ଆଉ ଟିକେ ଇଏ କରବେ, ଆଉ ଖାଇନେବେ ବୋଲିକରି ହେନ୍ତା କହିଲେ। ତ ଇହାଦେ ମୁଇଁ ବି ହଁ, ଠିକ୍ ଅଛେ, ବନେଇ ଦଉଛେଁ ବୋଇଲି। ଆଉ ଗ୍ୟାସ୍ ତ ଅଲରେଡ଼ି ମଇଲା ହେଇଥିଲା ଚିକେନ୍ ବନେଇକିରି। ତ ଏଇଟା ଫେର୍ ଏଇଟା 2 କିଲୋ ଚିକେନ୍ ଆନଲେ, ଆଉ ଚିକେନ୍ ଆଉ ଆଲୁ ଏଇଟା ତରକାରୀ। ଦେଖୁନ୍, ଏଇଟା ପୁରା ଫୁଲ୍ ହେଇଯାଇଛେ, ଏଇଟାକେ ଫେର୍ ମୁଇଁ ଡବଲ୍ କରମି। ଆଉ ପୁରା ମାନେ କିନି ଦୁଇ ଜାଗାରେ କଲେ ଯାଇକିରି ହେବା। ଲେମ୍ବୁ, ମିର୍ଚା ସବୁ ଜିନିଷ୍ ଏଇଟା ବାହାର କରିଦେଇଛେଁ। ଆଉ ଏଇଟା ଦେଖୁନ୍, ହେଇଗଲା ଖାନା। ଫ୍ରେଣ୍ଡସ୍, ଇହାଦେ ଆମର୍ ଖାନା ପିନା ସରିଗଲାନ, 12 ହେଇଗଲାନ। ତ ଦେଖିପାରୁଥିବେ କେନ୍ତା ପ୍ୟାକିଂ କରାହେଇଛେ। ଯେନ୍ତା ନୂଆ ଘିନଲେ ପ୍ୟାକିଂ କରା ନାଇଁ ହୁଏ, ପୁରା ତାରନୁ ଆଉ ବେଟର ପ୍ୟାକିଂ କରାହେଇଛେ। ତ ମୁଇଁ ଆପଣମାନଙ୍କୁ ଆଉ ଗୁଟେ ଲାଇଟ୍ ଜାଲିକରି ଦେଖୁ ଜିନିଷ୍ ଦେଖୁନ୍, ପୁରା ସବୁ ଇହାଦେ ପ୍ୟାକିଂ କରାହେଇଛେ। ଆଉ ପୁରା ଏତେ ଅଲିଆ ଇଟା ମାନେ ଅଛେ। ତାରପରେ ଇ ବି ରୁମ୍ ଭିତରେ ବି ସବୁ ଇଟା ପ୍ୟାକିଂ ଇଟା ଚାଲିଛେ। ଖଟ୍ ବି ଖୁଲି ସାରଲିନ, ଆଉ ଘର୍ ବି ଝରାଝରି କରିଦେମୁ। ଆଉ ଇଟା ବି ଦେଖୁନ୍, କିଚେନ୍‌ର ବି ସବୁ ଜିନିଷ୍ ନେଲେନ। ଇଟା ବସ୍ତା ବୁସ୍ତି, ଚାଉଲ୍ ବସ୍ତା ଯେତେ ଇଆଡ଼ୁ ସିଆଡ଼ୁ ପଡ଼ିଥିଲା ସବୁ। ଆଉ ତାପରେ ସୋଫା ଦେଖୁନ୍ କେନ୍ତା କଭର୍ କରିଛନ୍ ଯେ, ଚୌକି ଇଟା ମାନେ ସବୁ ଦେଖିପାରୁଥିବେ କେନ୍ତା ହିସାବେ ହେଇଛେ। ଲାଷ୍ଟ ଦିନେ ଆମର୍ ଢେଙ୍କାନାଲରେ। ବହୁତ ଜଣ ପଚରଉଥିଲେ ମତେ କି ଦିଦି, ତୁମେ କେନ ରହେସ ବୋଲିକରି। ମୁଇଁ ମୋର୍ ଜାଗାର ଟିକେ ପ୍ରାଇଭେସି ରଖବାର୍ ଲାଗି ମୁଇଁ କେଭେ ବି ଢେଙ୍କାନାଲ ବୋଲିକରି ନାଇଁ କହି। ବାକି ହଁ, ମୋର୍ କଣ୍ଟାକ୍ଟ ଲିଷ୍ଟରେ ଯେତେ ଅଛନ୍ ସେମାନେ ଜାନିଥିଲେ କି ମୁଇଁ ଢେଙ୍କାନାଲରେ। କିଛିଟା ପ୍ରାଇଭେସି ଲାଗି ନା କିଛି ଜିନିଷ୍ ଷ୍ଟେପ୍‌ଟେ ନେବାର୍‌କେ ପଡ଼୍ସି। ଆଉ ଦେଖୁନ୍, ମୁଇଁ ଏକଲା ରହୁଥିଲି, ଜାଗାର୍ ନାଁ ବତେଇନେମି, ଲୋକ୍ ୟୁଟ୍ୟୁବ୍ ଦେଖିକରି ଫଲୋ କରବେ, କେନ୍ ବେଲ୍ ମାରଲେ ଖୁଲି ହେଲେ ଆଟାକ୍ ବି ହଉଛେ ଆଜିକାଲି। ତ ସେ ଜିନିଷ୍ ଆଉ ବହୁତ ମିସ୍ କରମି ଘରକେ, କହି ନା ହୁଏ, ବହୁତ ମିସ୍ କରମି। ମାନେ ବହୁତ ସାରା ୟାଦେ ଅଛି, ବହୁତ ମାନେ ଏନ୍ତା ମୁଇଁ କାନ୍ଦି କାନ୍ଦି ମୋର୍ ପୁରା ଆଜକା ବେଲାନୁ ମତେ ଭଲ୍ ନାଇଁ ଲାଗ୍‌ବାର୍। ତ କାଣା କହେମି ଆପଣମାନଙ୍କୁ, ଆପଣମାନେ ଯେନ୍‌ମାନେ ଛାଡ଼ିଥିବେ ଘର୍, ଯେନ୍‌ମାନେ ଇଏ କରିଥିବେ, ରେଣ୍ଟ ହାଉସ୍ ହେଲେ ବି କାଣା ହେଲା, ଗୁଟେ ଗୁଟେ ଯେନ୍ ଫିଲିଙ୍ଗସ୍ ଥିସି, ଜାନିପାରୁଥିବେ। 1 ବାଜିଗଲାନ, 12, 12:30ନୁ 1 ବାଜିଗଲାନ, ବାକି ଜନା ନାଇଁ ପଡ଼ବାର୍। ଆଉ ଫେର୍ ଉଠଲେ ବହୁତ କାମ୍ ଅଛି। ଚାଲୁନ୍ କର୍ମା ଯାହା ହେବା। ତ ଆକ୍ଚୁଆଲି ମୁଇଁ ଯେତେ ଦିନ ବି ରହିଛେଁ, ଢେଙ୍କାନାଲ ମାର୍କେଟଟା ନା ବହୁତ ଭଲ୍ ଲାଗ୍‌ସି। ବହୁତ ମାନେ ଜିନିଷ୍ ଯେନ୍ ଟାଇପ୍‌ର ଖୁଜବେ ସେ ଜିନିଷ୍ ମିଲିଯାଏସି, ପ୍ଲସ୍ ଗୁଟେ ଶାନ୍ତି ଲାଗ୍‌ସି। ଇନୁ ଲକ୍ଷ୍ମୀ ମନ୍ଦିର ଅଛେ, ପୁରା ମାନେ ଗୁଟେ ଅଲଗା ପ୍ରକାରର୍ ଊର୍ଜା ଆଏସି। ଆଉ ମୁଇଁ ଭୁବନେଶ୍ୱରନୁ ବି 4 ବରଷ୍ ରହିଛେଁ, ବାକି ଏନ୍ତା ଫିଲିଙ୍ଗସ୍ ନାଇଁ ଆସି ଯେନ୍ଟା କି ଢେଙ୍କାନାଲରେ ଫିଲିଙ୍ଗସ୍ ଆସି। ମାନେ ବଢ଼ିଆ ଲାଗେ ମାର୍କେଟଟା, ବହୁତ ଭଲ୍ ଲାଗେ ବାଇପାସ୍ ଇନୁ ଦେଖୁନ୍। ତ ଇହାଦେ ସକାଲର୍ 7:30 ହେଇଗଲାନ, ମୋର୍ ଗ୍ୟାସ୍ ବି ପ୍ୟାକିଂ କରିଦେମୁ ବୋଇଲେ, ତମେ ଗ୍ୟାସ୍ ଓ ଫ୍ରିଜ୍ ଥିବାର୍ ତକ୍ ଖାନା ବନା ଚାଲିଥିବା, କେତେବେଲେ ନାଇଁ ସରେ। ପହେଲା ଆମେ ହେଟା ପ୍ୟାକିଂ କରସୁଁ, ତାର୍ ପରେ ଯେନ୍ଟା କରବାର୍ ଅଛେ କର୍ମୁ ବୋଲିକରି। ତ ଇନ ଗୁଟେ ନାସ୍ତା ଦୁକାନ ଅଛେ, ଲାଷ୍ଟ ଇଟା ନେଇଛେଁ, ଲାଷ୍ଟ ବେଲେ ରହେଲା ପିରିୟଡ଼ରେ ଲାଷ୍ଟ, ଯଦି କେନ୍‌କେ ଯଉଥିମୁ ଆଉ ସେନୁ ନେମୁ ବେଲେ ତ ଲାଷ୍ଟ ହେଇ ନାଇଁ ପାରେ। ତ ଇନୁ ଆସିକରି ପୁରା ଫାଇନାଲ୍ ଇଟା ନାସ୍ତା ସବୁ ଧରି ଆନଲି, ପୁରୀ, ବରା ଆଉ ତରକାରୀ ସବୁ ଆନିଛେଁ। ଆଉ ଇହାଦେ ଇଟା ଖାଇ ଖୁଆ କରି ଫେର୍ ବେଲାକେ ବି ଲଞ୍ଚ ଆମକୁ ବାହାରେ ଘିନା ପଡ଼ବା। ଗ୍ୟାସ୍ ସେମାନେ ପ୍ୟାକିଂ କରିଦେଲେନ। ଆଉ ଦେଖୁନ୍, ଇ ଜାଗା ଯେନ୍ ଅଛି, ଇଟା ବାଇପାସ୍। ଇନୁ ଟ୍ରେନ୍ ଯାଏସି, କପିଲାସ ଆଡ଼େ ରୋଡ୍ ବି ଅଛି। ତାପରେ ଇନୁ ଗୁରସ୍, ଦହି, ଛତି, ପନିର୍ ଇନୁ ଆମେ ନଉଥିଲୁ। ଚିକେନ୍ କାଉଣ୍ଟର ବି ପାଖେ ଅଛି। ଚିକେନ୍ ହଜବେଣ୍ଡକେ ଯେନ ରହିଲେ ଚିକେନ୍ ଦୁକାନ ବାଲା ପହେଲା ଚିହ୍ନି ପକାସି କି ସେ ହେତେ ଚିକେନ୍ ଆନସନ୍ ଯେ। ତ ଇଟା ମାନେ ବି ଦେଖୁନ୍, ସବୁ ଜିନିଷ୍ ଖାଲି ସବୁ କରି ସାରଲେନ। ଗ୍ୟାସ୍ ଇଟା ସବୁ ମୁଇଁ କାଣା କରମି କହମି, ଗ୍ୟାସ୍ ଇଟା ସବୁ କଲା ପରେ, ତାର୍ ପରେ ଘର୍ ଧୁଇ କରି ବି ଯିବାର୍ ଅଛି, ମାନେ ଘର୍‌କେ ପୁରା କ୍ଲିନ୍ କରି କରି ଯିବାର୍ ଅଛି। ତ ସେଟା ବି ମୋର୍ ଲାଗି ଗୁଟେ ବହୁତ ବଡ଼୍ ଟାସ୍କ ଏ, ନାହେଲେ ମୁଇଁ ଆଗନୁ ବି ପଲେଇଥିତି, ହଜବେଣ୍ଡ ଗାଡ଼ି ପଛେ ପଛେ ବୁଲେଟ୍‌ରେ ଆସିଥିତେ। କିନ୍ତୁ ଘର୍‌କେ ଯେହେତୁ କ୍ଲିନ୍ କରି କରି ଯିବାର୍ ଅଛି ନା, ସେଟା ବି ଗୁଟେ ପ୍ରୋବ୍ଲେମ୍ ଏ। ବେଲେ ହେଥିର୍ ଲାଗି ଭାବଲୁ କି ଆମେ ଦୁଇ ଜଣ ସନ୍ଧ୍ୟାକେ ଯିମୁ ବୋଲିକରି। ତ ଇଟା କିନି ଆମେ ଖାଇ ଖୁଆ ସାରଲୁ, ଆର୍ ଇଟା ପୁରା ଡାଇରେକ୍ଟ, ସରି, ନାସ୍ତା ଖାଇ ସାରଲୁ। ଫେର୍ ଘରର୍ କାମ୍ ମାନେ ଯେତେ ଥିଲା ସେ କାମ୍ କରି ସାରଲା ପରେ ଇଟା ଇହାଦେ ଭାତ୍ ଅନା ହେଇଛେ। ତ ସେମାନେ କହିଲେ କି ସେମାନେ ଆମେ ଯଉଛୁଁ। ଇନୁ ଗୁଟେ ପ୍ରୋବ୍ଲେମଟେ ହେଲା, ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରିଦଉଛେଁ। ପ୍ରୋବ୍ଲେମ୍ ହେଲା ଇଟା କି ସେମାନଙ୍କର୍ ଗାଡ଼ି ନା ଖରାପ୍ ହେଇଗଲା। ସେମାନଙ୍କୁ ଆମେ କହିଥିଲୁ ଗୁଟେ 1109 ବଡ଼୍ ଗାଡ଼ି ଗୁଟେ ଆନବାର୍ ଲାଗି, କିନ୍ତୁ ସେମାନେ କିନି କହିଲେ କି ଆମେ ଯୁଡ଼େ ଗାଡ଼ି ଆନମୁ, ଆମେ ପ୍ୟାକିଂ କରି ଜାନିଛୁଁ, ଆମେ ଆଡ଼ଜଷ୍ଟ କରି ଜାନସୁଁ ବୋଇଲେ। ବୋଇଲେ ଆମର୍ କାଣା, ଆମର୍ ତ ସାମାନ ନେଇଗଲେ ହେଲା, ଇ ଜିନିଷଟା ଭାବୁଥିଲି। ତ ସେମାନେ କାଣା କରିଛନ୍ କି ତାକର୍ ଗାଡ଼ି ଗୁଟେ ଖରାପ୍ ହେଇଯାଇଛେ, ଆଉ ପୁରା ତାର୍ ମାନେ ସକାଲର୍ 9 ବଜେ ସାମାନ ନେବାର୍ କଥା, ସେମାନେ ପୁରା ରାତିରର୍ 8:30କେ ସାମାନ ନେଇଛନ୍। ହଁ, ଇଟା ପ୍ୟାକିଂ ହେଇଯାଇଥିଲା କେତେବେଲେ ଆମର୍, 3:30, 4 ବଜେନୁ ସେମାନେ ଖାଲି ଗାଡ଼ିନୁ ଜୁଗରାବାର୍ ଥି ଲାଗିଥିଲେ, ପ୍ୟାକିଂ ହେଇଯାଇଥିଲା ନ। ବେଲେ ଇନ୍ତା ପ୍ରୋବ୍ଲେମ୍ ହେଲା ବୋଲିକିରି ଆମେ ତାହାକୁ କହେଲୁଁ କି ଦେଖ, ଖରା ତରାରେ ବି ଆମକୁ କାହାକେ ଖଟାବାର୍ ଇଏ ନାନ, ପଏସା ନେଲେ ସେ ପଏସାଟା ବଡ଼୍ କଥା ନୁହେଁସେ, କିନ୍ତୁ ତମେ ଟାଇମିଂରେ କାମ୍ କର, ଯେନ୍ଟା କି ତମକୁ ବି ସୁବିଧା ଲାଗ୍ବା ଆଉ ଆମକୁ ବି ଭଲ୍ ଲାଗ୍ବା ବୋଲି। ମାନେ ସକାଲର୍ 7:30, 8 ବଜେ ଯଦି ତମେ ନେଇକରି ଯିବ, ଖରାରେ ବି ଚଲବା ବୋଲିକରି। କିନ୍ତୁ ଇଟା ଦେଖୁନ୍, 3:30, 4 ବଜେ, 3:30, 4 ବଜେ ବେଲେ ମାନେ ଇଟା ଲୋଡ୍ କରୁଛନ୍ ଉପରେ। ବେଲେ ଖରା ଦେଖୁନ୍, ବେଲାକେ ନେମୁ କହୁଥିଲେ, ବେଲାକେ ବି ତାକର୍ ଗାଡ଼ି ରେଡ଼ି ନାଇଁ ହେଲା। ଆଉ ଗୁଟେ ଗାଡ଼ି ତାକର୍ ଖରାପ୍ ହେଇଯାଇଛେ, ସେଟା ପଡ଼ିଛେ ଢେଙ୍କାନାଲରେ। ଆଉ ଇଟା ଆଉ ଗୁଟେ ମଗେଇଛନ୍ ଇମାନେ, ଯେନ୍ଟା କି 3:30ରେ ଆସିକରି ପହଞ୍ଚିଲା। 3:30ରେ ପହଞ୍ଚିକରି ଇ ଗାଡ଼ିଟା ଯାଇଛେ 8 ବଜେ ଆଡ଼କି। ଇ ଗାଡ଼ିଟା ଯେନ୍ ଲୋଡ୍ କରୁଛନ୍, ଇଟା ପୁରା 2ରୁ 2.5 ଘଣ୍ଟା ଲାଗିଗଲା। ଫ୍ରେଣ୍ଡସ୍, ଆଜିର୍ ହେଇଯାଉଛେ ସୋମବାର ଦିନର୍ 5 ବଜେ ଟାଇମ୍। ଆଉ ଇହାଦେ ସୌମ୍ୟାକେ ପଠାଲୁ। ସବୁ ଫ୍ୟାନ୍ ମାନେ ଦେଖୁନ୍, ଏସି ସବୁ ଖୁଲା ହେଲାନ। ଆଉ ଆଜକା ନା ବହୁତ ହଇରାଣ ହେଇଗଲୁ। ମାନେ ସେମାନେ ପ୍ୟାକର୍ସ ମୁଭର୍ସ ଯେନ୍ ଅଛନ୍, ସେମାନେ ତ ତାକର୍ କାମ ପ୍ରପରଲି କଲେ, ବାକି ତାକର୍ ଗାଡ଼ି ଗୁଟେ ଖରାପ ହେଇଗଲା ବେଲେ ସେଥିର୍ଲାଗି ଖରାରେ ବହୁତ ହଇରାଣ ହେଇଗଲୁନ। ମାନେ କାମ ତ ଘରର୍ ବହୁତ ଜଲ୍ଦି ସରିଗଲା, ବାକି ଫେର୍ ଯେନ୍ ତାକର୍ ଇ ଯେନ୍ ଗାଡ଼ି ଖରାପ ହେଲା, ସେଟା ବନାବାର୍ ଲାଗି ଦେଇଛୁ ବୋଲିକରି ଗୁଟେ ଦିନ ପୁରା ବେକାର ହେଇଗଲା। ବୋଲେ ଇହାଦେ ସନ୍ଧ୍ୟା ଦୁଇ ଟ୍ରିପ୍, ଗୁଟେ ଗାଡ଼ିରେ ଦୁଇ ଟ୍ରିପ୍ କରବେ। ତବ ତକ୍ ମୁଇଁ ଘର୍ ପୁରା ଦେଖୁନ୍ ଧୁଇ ଧୁଆ କରି ସବୁ କ୍ଲିନ୍ କରି କରି ଥାକ୍ ମାନେ ଇଏ କରିଛେଁ। ଆଉ ଏଇ ଘରକେ ଆପଣମାନେ ବହୁତ ସାରା ପ୍ୟାର ଦେଇଥିଲେ, ବହୁତ ସାରା ଭଲ ପାଇବାର ଦେଇଥିଲେ, ତ ସେଥିର୍ଲାଗି ବହୁତ ବହୁତ thank you. ଆଉ ମୋର୍ ୟୁଟ୍ୟୁବ୍ ଇନୁ ହିଁ ଷ୍ଟାର୍ଟ କରିଥିଲି ମୁଇଁ। ଆଉ ହଜବେଣ୍ଡ କହୁଥିଲେ, ଆକ୍ଚୁଆଲି ଖାଲି କରବାଟା ଗୁଟେ ସହଜ କଥା ନୁହେଁ, ସେ ଫିର୍ ଇଏ କହି ତ ଛୋଟ୍ ମୋଟ୍ ଜିନିଷ୍ ନୁ ନେଇକରି ଆରମ୍ଭ କରିକରି ସବୁ ଜିନିଷ୍ ଇଟା ଇମାନେ ନଉଛନ୍। ଆଉ ଗଜ୍ ଗୁଜା ତ ସବୁ ମୁଇଁ ବାହାର୍ କରି ଦେଇଥିଲି। ଆଉ ଦେଖୁନ୍, ଘର୍ ବି ଧୁଇ ଦଉଛେଁ। ଏଇଟା ପ୍ରେସର୍ କୁକର୍, ଗିଲାସ୍ ଇଟା ଏତ୍କି ଥିଲା, ପେନ୍ ପୁନା ଟିକେ ପିଇବାର୍ ଲାଗି। ଆରୋଟା ସବୁଥିରୁ ଲାଷ୍ଟରେ ଖୁଲ୍ଲି। ଇହାଦେ ଫ୍ରିଜ୍ ସବୁ ଖୁଲିକରି ନେଇଯାଇଛନ୍। ବେଲେ ଏନ୍ତା ଇଟା ଟିକେ ପ୍ରୋବ୍ଲେମ୍ ଦେଖାଲା। ଇନୁ ମୁଇଁ କାଚ୍ ବି ମାଡ଼ି ଦେଇଥିଲି, ବେଲେ ଗୁଡ଼େ ରକତ୍ ବହୁତ୍ଟେ ବାହାରିଗଲା। ବେଲେ ଚପଲ୍ ମାଡ଼ିକରି ଇହାଦେ ଘରେ କାମ୍ କରବାର୍କେ ପଡୁଛେ। ବେଲେ 3 ବଜେନୁ 5:30, 6 ବଜେ ତକ୍ ଇମାନେ ଇଟା ପ୍ୟାକିଂ କଲେ। ତାର୍ ପରେ ଇଟା ଯଉଛୁଁ, ଆମେ ବି ବାହାରମୁ ଏତ୍କର। ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଗଲାନ 7:30। ଆଉ ସବୁ ସମସ୍ତଙ୍କୁ ବଟେଇ ସାରଲୁ, ଆମର୍ ସାମାନ ବି ଗଲା, ଆଉ ଆମେ ଦୁଇ ଜଣ ଇହାଦେ ବାହାରୁଛୁଁ। ଆଉ ଏଇଟା ଲାଷ୍ଟ। ଏଇଟା ଲାଷ୍ଟ ହେ। ଆଉ ବଲ୍ ନାଇଁ ଖୁଲର, ଗାଇସ୍ ମାନଙ୍କର ସାଙ୍ଗେ ଟିକେ କଥା ହେଇଯାଅ। ଆଉ ବହୁତ ବଢ଼ିଆ ମେମୋରି ଥିଲା ଏଇ ଘରେ, ବହୁତ ଭଲ ଲାଗୁଥିଲା, ଟିକେ ବି ତାର୍ ମାନେ ଡର ନାଇଁ ଲାଗୁଥି। ଦୁଃଖ ଲାଗୁଛେ ଯିବା, ବାକି ଯଦି ସେ ଜାଗାରୁ ଇଏ ରହିଲି। ହଁ, ଚାଲ ନେଇଯିମା। ତ ଚାଲୁନ୍, ଆମର୍ କିଛି କିଛି ଯଦି ସାମାନ ଛୁଟି ଯାଇଛେ ବେଲେ ଆମେ ଏଇଟା କରସୁଁ। ଆଉ ମୁଇଁ ଖାଲି ଘର୍ ପୁରା ଖାଲି ହେଇଗଲା, ମାଲିକ୍ ଆସିକରି ଦେଖାଦେଖି କଲେ, ସବୁ ଗଲେ। ଆଉ ଆମେ ଇହାଦେ ଯାଉଛୁଁ, ଆଉ ଇହାଦେ ଯିବାର୍କେ ବି ଆମକୁ 2-3 ଘଣ୍ଟା ଲାଗିଯିବା। ତ ଚାଲୁନ୍, ଢେଙ୍କାନାଲର ସଫର ଏତ୍କି ଥିଲା, ବହୁତ ମଜା ଲାଗଲା, ବହୁତ ମାନେ ଯାତ୍ରା ଫାତ୍ରା ସବୁ ଜିନିଷ, ବହୁତ ବଢ଼ିଆ ଲୋକ୍, ବହୁତ ବଢ଼ିଆ ଜିନିଷ୍। ତ ମିସ୍ କରମି ମୁଇଁ, miss you, miss you, miss you.